ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହଲା ମୁଖିଆ ଖବର। ପୂର୍ବାଞ୍ଚଲ ପରିଷଦ ବୈଠକ ଥି ଯୋଗ ଦେବାର୍‌କେ ଆଉ କିଛି ସମୟ ଅତରୁ ଝାରଖଣ୍ଡ ଯିବେ ମୁଖ୍ୟମନ୍ତ୍ରୀ। ରାଜ୍ୟ ମନ୍ତ୍ରିମଣ୍ଡଳ ସମ୍ପ୍ରସାରଣ ନେଇକରି ସୂଚନା ଦେଲେ ରାଜ୍ୟ ବିଜେପି ସଭାପତି। ରାଜ୍ୟ ସରକାର ଇ ଆର୍ଥିକ ବଛରେ 50 ମିଲିୟନ ଟନ୍ ଖଣି ଉତ୍ପାଦନ ଲାଗି ରଖିଛନ୍ ଲକ୍ଷ୍ୟ, କହେଲେ ମୁଖ୍ୟମନ୍ତ୍ରୀ। ଶିକ୍ଷା ବ୍ୟବସ୍ଥାକେ ଅତକା ଗୁଣାତ୍ମକ କରବାର୍ ଲାଗି 5 ଆଉ 8 ଶ୍ରେଣୀ ଥି ଲାଗୁ ହେଲା ପାସ୍ ଫେଲ୍ ବ୍ୟବସ୍ଥା। ଆଉର୍ ଲଘୁଚାପ ପ୍ରଭାବ ଥି ଆଏବା 24 ଘଣ୍ଟା ଭିତରେ 20ଟା ଜିଲ୍ଲାକେ ଜବର ବର୍ଷା ନେଇକରି ସତର୍କ କଲା ପାଣିପାଗ କେନ୍ଦ୍ର। ଏଥର ପୂରା ଖବର। ଆଏବା କାଏଲ୍ ହେବାର୍‌କେ ଥିବା ପୂର୍ବାଞ୍ଚଲ କ୍ଷେତ୍ରୀୟ ପରିଷଦ ବୈଠକ ଥି ଯୋଗ ଦେବାର୍‌କେ ଆଉ କିଛି ସମୟ ଉତରୁ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଝାରଖଣ୍ଡ ଗସ୍ତ କରବାର୍ କାର୍ଯ୍ୟକ୍ରମ ରହିଛେ। ବୈଠକ ଥି ଓଡ଼ିଶା, ବିହାର, ଝାରଖଣ୍ଡ, ଛତିଶଗଡ଼ ଆଉ ପଶ୍ଚିମବଙ୍ଗର 68ନୁ ଅଏତକା ପ୍ରତିନିଧି ଯୋଗ ଦେବେ। ଇ ଅବସରରେ ରାଜ୍ୟମାନଙ୍କର ଭିତରେ ନକ୍ସଲବାଦ, ଆନ୍ତଃରାଜ୍ୟ ସହଯୋଗ, ସୀମା ବିବାଦ, ସୁରକ୍ଷା ଆଉ ବିକାଶମୂଲକ ବିଷୟ ଥି ଆଲୋଚନା କରାଯିବା ବୋଲି ଜଣାପଡ଼ିଛେ। ବୈଠକ ଥି ଯୋଗ ଦେବାର୍‌କେ ମୁଖ୍ୟମନ୍ତ୍ରୀଙ୍କର ସଙ୍ଗେ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଆଉ ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଯୋଗ ଦେବାର କାର୍ଯ୍ୟକ୍ରମ ରହିଛେ। ଭୁବନେଶ୍ୱର କୌଶଲ୍ୟା ଗଙ୍ଗଠାନେ ଥିବା ଆଇସିଏଆର୍ ସିଫା ପରିସରନ ଆଏବା କାଏଲ୍ ଜାତୀୟ ମତ୍ସ୍ୟଚାଷୀ ଦିବସ 2025 ପାଲନ କରାଯିବା। କେନ୍ଦ୍ର ମତ୍ସ୍ୟ ଆଉ ପ୍ରାଣୀପାଲନ ମନ୍ତ୍ରଣାଳୟ ତରଫୁ ହେବାର୍‌କେ ଥିବାର ସମାରୋହ ଥି ମାଛ୍ ଚାଷ ଦିଗେ କେନ୍ଦ୍ର ସରକାରଙ୍କର ଚେଷ୍ଟା ଆଉ ନୀଳ ବିପ୍ଳବ ଦିଗେ ସରକାରଙ୍କର ପ୍ରତିବଦ୍ଧତା ଉପରେ ଆଲୋଚନା କରାଯିବା। କାର୍ଯ୍ୟକ୍ରମ ଥି କେନ୍ଦ୍ର ମତ୍ସ୍ୟ ଆଉ ପ୍ରାଣୀପାଲନ ମନ୍ତ୍ରୀ ରାଜୀବ ରଞ୍ଜନ ସିଂ, ବିଭାଗର ରାଷ୍ଟ୍ରମନ୍ତ୍ରୀ ପ୍ରଫେସର ଏସ୍.ପି. ସିଂ ବଘେଲ ଆଉ ଜର୍ଜ କୁରିଏନ୍ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। ରାଜ୍ୟ ମନ୍ତ୍ରିମଣ୍ଡଳର ଖୁବ୍ ଜଲଦି ସମ୍ପ୍ରସାରଣ କରାଯିବା ବୋଲି ରାଜ୍ୟ ବିଜେପି ସଭାପତି ମନମୋହନ ସାମଲ କହିଛନ୍। ଭୁବନେଶ୍ୱରଠାନେ ଆଏଜ୍ ସାମ୍ବାଦିକମାନକୁ ସୂଚନା ଦେଇକରି ଶ୍ରୀ ସାମଲ କହିଛନ୍, ଭିନ୍ ଭିନ୍ ବୋର୍ଡ ଆଉ ନିଗମମାନକେ ନିଯୁକ୍ତି ଦେବାର ଲାଗି ପ୍ରକ୍ରିୟା ମୂଲ ହେଇଯାଇଛେ। 2036 ମସିହା ତକ୍ ବିକଶିତ ଓଡ଼ିଶା ଗଠନ ଲକ୍ଷ୍ୟ ନେଇକରି ଦଲ କାମ କରୁଛେ। ରାଇଜେ ଭିନ୍ ଭିନ୍ କ୍ଷେତ୍ର ଥି ବହୁତଟେ ସମ୍ଭାବନା ଭରି ରହିଛେ। ଆଗକେ ଓଡ଼ିଶା ଦେଶର 1 ନମ୍ବର ରାଜ୍ୟ ବନିପାରବା ବୋଲି ଶ୍ରୀ ସାମଲ କହିଛନ୍। ରାଜ୍ୟ ସରକାର 2025-26 ଆର୍ଥିକ ବଛରେ 50 ମିଲିୟନ ଟନ୍ ଖଣି ଉତ୍ପାଦନ ଆଉ 30,000 କୋଟି ଟଙ୍କାର ଖଣିଜ ବିକ୍ରି ରାଜସ୍ୱ ଲକ୍ଷ୍ୟ ରଖିଛନ୍ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱର ଲୋକସେବା ଭବନଠାନେ ଓଡ଼ିଶା ଖଣି ନିଗମ କାର୍ଯ୍ୟକ୍ରମର ସମୀକ୍ଷା କରିକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଖଣି ଇଲାକାନ ଲୋକଙ୍କର ଜୀବନ ଜୀବିକା ଆଉ ଜୀବନଶୈଳୀ ଥି ଉନ୍ନତି ଆନବାର୍ ଲାଗି ଜରୁରୀ ପଦକ୍ଷେପ ନେବାର୍ ଲାଗି ନିର୍ଦ୍ଦେଶ ଦେଇଛନ୍। ବୈଠକ ଥି ମୁଖ୍ୟମନ୍ତ୍ରୀ ଭିନ୍ ଭିନ୍ ଖଣି ଇଲାକାର ସମିଆ ବଢ଼ାବାର୍, ପରିବେଶ ଅନୁମୋଦନ, ନୂଆ ଖଣି କାର୍ଯ୍ୟକ୍ଷମ କରବାର୍ ବିଷୟ ଥି ଆଲୋଚନା କରିଛନ୍। ଖାସ୍ କରି ବକ୍ସାଇଟ୍ ଉତ୍ପାଦନ ବଢ଼ାବାର୍ ଉପରେ ମୁଖ୍ୟମନ୍ତ୍ରୀ ସମୀକ୍ଷା ବୈଠକ ଥି ଜୋର ଦେଇଛନ୍। ଇ ବଛର ବକ୍ସାଇଟ୍ ଉତ୍ପାଦନ 3.6 ମିଲିୟନ ଟନ୍ ଥିବାର୍ ବେଲେ ଆଏବା ବଛରେ ଇତାକେ 6 ମିଲିୟନ ଟନ୍ ବଢ଼ାବାର୍‌କେ ମୁଖ୍ୟମନ୍ତ୍ରୀ କହିଛନ୍। ଇତାର ସତ୍ତ୍ୱେ ପେଲେଟ୍ କାରଖାନା ଥାପନା ଲାଗି ଯୋଜନା ତିଆର କରବାର୍ ସହିତ ଆଏବା ବଛର ମେ ମାସ ତକ୍ ପ୍ରକଳ୍ପ କାମ ମୂଲ କରବାର୍‌କେ ବୈଠକ ଥି ମୁଖ୍ୟମନ୍ତ୍ରୀ ପରାମର୍ଶ ଦେଇଛନ୍। ଗୃହ ନିର୍ମାଣ ଆଉ ନଗର ଉନ୍ନୟନ ବିଭାଗର 35 ନମ୍ବର ଡ୍ୟାସବୋର୍ଡ ସମୀକ୍ଷା ବୈଠକ ବିଭାଗର ପ୍ରମୁଖ ସଚିବ ଉଷା ପାଢ଼ୀଙ୍କର ଅଧ୍ୟକ୍ଷତା ଥି ହେଇଯାଇଛେ। ବୈଠକ ଥି ନାଗରିକ କୈନ୍ଦ୍ରିକ ଶାସନ ଉପରେ ଜୋର ଦିଆଯିବାର ସହିତ ରାଜ୍ୟର ମୁଖ୍ୟ ସହରୀ ଇଲାକାମାନଙ୍କର ବିକାଶ ଦିଗେ ତୁର୍ତ୍ତି ପଦକ୍ଷେପମାନ ନେବାର ଉପରେ ଆଲୋଚନା କରାଯାଇଥିଲା। ସହରାଞ୍ଚଳ ପରିମଳ ବ୍ୟବସ୍ଥା, ଜଲ ଯୋଗାଣ, କଠିନ ବର୍ଜ୍ୟବସ୍ତୁ ପରିଚାଳନା ଆଉ ଡିଜିଟାଲ ସେବା ଯୋଗାବାର ଦିଗକେ ବୈଠକ ଥି ଶ୍ରୀମତୀ ପାଢ଼ୀ ଜୋର ଦେଇଛନ୍। ବିକଶିତ ଓଡ଼ିଶା 2036 ଲକ୍ଷ୍ୟ ପୂରଣ କରବାର ଦିଗେ ସମନ୍ୱୟ ରଖିକରି କାମ କରବାର୍‌କେ ଅଧିକାରୀମାନକୁ ସେ ପରାମର୍ଶ ଦେଇଛନ୍। ରାଜ୍ୟ ସରକାର ଆଇପିଏସ୍ ସ୍ତର ଥି ଛୁଟିଆ ଅଦଲ ବଦଲ କରିଛନ୍। ଗୃହ ବିଭାଗର ବିଜ୍ଞପ୍ତି ଅନୁସାରେ 1994 ବ୍ୟାଚ୍ ଆଇପିଏସ୍ ଅଧିକାରୀ ଆଉ ବିଜୁ ପଟ୍ଟନାୟକ ପୁଲିସ ଏକାଡେମୀର ନିର୍ଦ୍ଦେଶକ ସଞ୍ଜୀବ ପଣ୍ଡାଙ୍କୁ ନକ୍ସଲ ନିରୋଧୀ ଅପରେସନର ଅତିରିକ୍ତ ମହାନିର୍ଦ୍ଦେଶକ ଭାବେ ନିଯୁକ୍ତି ଦିଆଯାଇଛି। ଇତାର ସହିତ ଶ୍ରୀ ପଣ୍ଡା ସ୍ୱତନ୍ତ୍ର ଗୁଇନ୍ଦା ଶାଖା ଦାୟିତ୍ୱ ଥି ରହେବେ। ସେନ୍ତା ବିଜୁ ପଟ୍ଟନାୟକ ପୁଲିସ ଏକାଡେମୀର ମହାନିରୀକ୍ଷକ ଟ୍ରେନିଂ ଦାୟିତ୍ୱ ଥି ଥିବା 2006 ବ୍ୟାଚ୍ ଆଇପିଏସ୍ ଅଧିକାରୀ ଅନୁପ ସାହୁ ଆଏବା ଆଦେଶ ତକ୍ ଏକାଡେମୀର ନିର୍ଦ୍ଦେଶକ ଦାୟିତ୍ୱ ଥି ରହେବେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟ ସରକାର 2025-26 ଶିକ୍ଷା ବଛର ଥି ପ୍ରାଥମିକ ଶିକ୍ଷା ବ୍ୟବସ୍ଥାନ ସଂଶୋଧନ କରିକରି ଫେର୍ ଘାଏ ପାସ୍ ଫେଲ୍ ବ୍ୟବସ୍ଥା ଲାଗୁ କରିଛନ୍। ବିଦ୍ୟାଳୟ ଆଉ ଗଣଶିକ୍ଷା ବିଭାଗ ତରଫୁ ବାହାରିଥିବା ବିଜ୍ଞପ୍ତି ଅନୁସାରେ ନୂଆ ନିୟମ ଥି ଫି ବଛର ବାର୍ଷିକ ପରୀକ୍ଷା ହେବା। 5 ଆଉ 8 ଶ୍ରେଣୀ ଛାତ୍ରଛାତ୍ରୀ ବାର୍ଷିକ ପରୀକ୍ଷା ଥି କମ୍ ନମ୍ବର ରଖଲେ ଫେଲ୍ ହେବେ। ଫେଲ୍ ହେଇଥିବା ଛାତ୍ରଛାତ୍ରୀ 2 ମାସ ଭିତରେ ଫେର୍ ଥରେ ପରୀକ୍ଷା ଦେବାର ସୁଯୋଗ ପାଇବେ। 2 ନମ୍ବର ଥର ଫେଲ୍ ହେଲେ ଛାତ୍ରଛାତ୍ରୀ ପୁରୁଣା ଶ୍ରେଣୀନ ଫେର୍ ବଛରେ ପାଠ ପଢ଼ବେ। ମାତରକ ପ୍ରାଥମିକ ଶିକ୍ଷା ନାଇଁ ସାରବାର ତକ୍ କେନ୍ସି ଛାତ୍ରଛାତ୍ରୀଙ୍କୁ ବିଦ୍ୟାଳୟନୁ ନାଇଁ ବାହାର କରାଯାଏ ବୋଲି ବିଜ୍ଞପ୍ତି ଥି ସ୍ପଷ୍ଟ କରାଯାଇଛି। ନୀଳାଦ୍ରି ବିଜେ ସଙ୍ଗେ ଗଲାକାଏଲ୍ ଶେଷ ହେଇଛେ ମହାପ୍ରଭୁମାନଙ୍କର ଘୋଷଯାତ୍ରାର ସବୁ ପର୍ଯ୍ୟାୟ। ପ୍ରଭୁ ଶ୍ରୀ ଜଗନ୍ନାଥ, ଶ୍ରୀ ବଳଭଦ୍ର ଆଉ ଦେବୀ ସୁଭଦ୍ରା ରତ୍ନ ସିଂହାସନନ ଆଏଜ୍ ଭକ୍ତମାନକୁ ଦର୍ଶନ ଦେଉଛନ୍। ଇତାର ସହିତେ ପୁରୀ ଶ୍ରୀମନ୍ଦିରନ ସବୁଦିନିଆ ନୀତିକାନ୍ତି ମୂଲ ହେଇଯାଇଛେ। ଆଏଜ୍ ସକାଲୁ ମଙ୍ଗଳ ଆଳତୀ, ମଇଲମ, ତଡ଼ପ ଲାଗି, ଅଧର ପୋଛା, ଅବକାଶ ନୀତି ଶେଷ କରାଯାଇକରି ମହାପ୍ରଭୁମାନଙ୍କର ଗୋପାଳ ବଲ୍ଲଭ ଭୋଗ ନୀତି କରାଯାଇଥିଲା। ତାର ଉତରୁ ସୂର୍ଯ୍ୟ ପୂଜା, ଦ୍ୱାରପାଳ ପୂଜା ସଙ୍ଗେ ସକାଳ ଧୂପ ନୀତି ହେଇଥିଲା। ରଥଯାତ୍ରା ଉତରୁ ଆଏଜ୍ ପହେଲା କରି ଶ୍ରୀମନ୍ଦିରନ ବାହାରିଥିବା ନୀଳାଚଳ ଅବଢ଼ା ପାଇକରି ଶ୍ରଦ୍ଧାଳୁମାନେ ଖୁସି ହେଇଛନ୍। ଶିକ୍ଷା ଜରିଏ ସଶକ୍ତିକରଣ ବାର୍ତ୍ତା ନେଇକରି ଆଏଜ୍ ପାଲନ କରାଯାଉଛେ ଜାତୀୟ ବିଦ୍ୟାର୍ଥୀ ଦିବସ। ଅଖିଳ ଭାରତୀୟ ବିଦ୍ୟାର୍ଥୀ ପରିଷଦ, ଏବିଭିପିର ପ୍ରତିଷ୍ଠା ଦିବସ ଅବସରେ ବିଦ୍ୟାର୍ଥୀମାନକୁ ଶିକ୍ଷା, ନୈତିକତା ଆଉ ସାମାଜିକ ଦାୟିତ୍ୱ ଦିଗେ ତହକାବାର ଲାଗି ଚେଷ୍ଟା କରାଯାଉଛେ। ଜାତୀୟ ବିଦ୍ୟାର୍ଥୀ ଦିବସ ଅବସରେ ଦେଶର ଭିନ୍ ଭିନ୍ ଶିକ୍ଷାନୁଷ୍ଠାନମାନକେ ଆଲୋଚନା ଚକ୍ର, ସାମାଜିକ ସଚେତନତା ଅଭିଯାନ ଆଉ ସାଂସ୍କୃତିକ କାର୍ଯ୍ୟକ୍ରମମାନ ଆୟୋଜନ କରାଯାଉଛେ। ଗାଁ ଇଲାକାର ସ୍ୱାସ୍ଥ୍ୟ ସେବାକେ ଲୁକଙ୍କର ପାଖେ ପହୁଞ୍ଚାବାର ଲକ୍ଷ୍ୟଥି ବିଦ୍ୟୁତ ବିତରକ କମ୍ପାନୀ ଟିପିଡବ୍ଲ୍ୟୁଓଡିଏଲ୍ ତରଫୁ ଭ୍ରାମ୍ୟମାଣ ସ୍ୱାସ୍ଥ୍ୟ ସେବା ଭ୍ୟାନ୍ ଉଦ୍ଘାଟନ କରାଯାଇଛି। ଗାଡ଼ିକେ ଜିଲ୍ଲାପାଳ ମଧୁସୂଦନ ଦାସ ଶୁଭାରମ୍ଭ କରିଛନ୍। ଇ ଅବସରେ ଜିଲ୍ଲା ମୁଖ୍ୟ ଚିକିତ୍ସା ଅଧିକାରୀ, ଟିପିଡବ୍ଲ୍ୟୁଓଡିଏଲ୍‌ର ଅଧିକାରୀମାନେ ଉପସ୍ଥିତ ଥିଲେ। ଇ ଗାଡ଼ି ଜିଲ୍ଲାର ଦୁର୍ଗମ ଇଲାକାମାନକୁ ଯାଇକରି ସଂକ୍ରାମକ ରୋଗର ଚିକିତ୍ସା କରବାର ସହିତ ଇ ବାବଦେ ଲୁକ୍‌କୁ ସଚେତନ କରବା। ଦେବଗଡ଼ ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷଠାନେ ଜିଲ୍ଲା ପରିଷଦର 8 ନମ୍ବର ଅଧିବେଶନ ଆଉ ବୈଠକ ହେଇଯାଇଛି। ପରିଷଦ ଅଧ୍ୟକ୍ଷ କୌଶିକ କୁମାର ପ୍ରଧାନଙ୍କର ସଭାପତିତ୍ୱ ଥି ଆଉ ଉନ୍ନୟନ କମିଶନର ରାଜେନ୍ଦ୍ର କୁମାର ମୁଞ୍ଜଙ୍କର ତତ୍ତ୍ୱାବଧାନ ଥି ହେଇଥିବା ଅଧିବେଶନ ଥି ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁ ଯୋଗ ଦେଇକରି ଜିଲ୍ଲାର ସାମଗ୍ରିକ ବିକାଶ ଲାଗି ଜନପ୍ରତିନିଧିମାନଙ୍କର ସହଯୋଗ କାମନା କରିଥିଲେ। ଆମେରିକାର ବର୍ମିଂହମଠାନେ ହେଇଥିବା ବିଶ୍ୱ ପୁଲିସ ଆଉ ଅଗ୍ନିଶମ କ୍ରୀଡ଼ା 2025 ପ୍ରତିଯୋଗିତା ଉଦଯାପିତ ହେଇଯାଇଛି। ଇଥି ଓଡ଼ିଶା ପୁଲିସର ଖେଲାଲିମାନେ 20ଟା ପଦକ ଜିତିଛନ୍। ପଦକ ତାଲିକା ଥି 13ଟା ସ୍ୱର୍ଣ୍ଣ, ତିନିଟା ରୌପ୍ୟ ଆଉ ଚାରିଟା କାଂସ୍ୟ ପଦକ ରହିଛେ। ଓଡ଼ିଶା ପୁଲିସ କର୍ମଚାରୀ ଅଶୋକ ଦଣ୍ଡସେନା ଏକଲା ଚାରିଟା ସ୍ୱର୍ଣ୍ଣ ପଦକ ଜିତିକରି ରାଜ୍ୟ ଆଉ ଦେଶ ଲାଗି ଗୌରବ ଆନିଛନ୍। ରାଜ୍ୟର କେନ୍ସି ଜାଗାନ ଏଛେନ୍ ତକ୍ ବନ୍ୟା ସ୍ଥିତି ନାଇଁନ ବୋଲି ଜଲସମ୍ପଦ ବିଭାଗର ସର୍ବୋଚ୍ଚ ଯନ୍ତ୍ରୀ ଚନ୍ଦ୍ରଶେଖର ପାଢ଼ୀ ସୂଚନା ଦେଇଛନ୍। ସେ କହିଛନ୍, କଟକ ମୁଣ୍ଡୁଲିଠାନେ ଆଏଜ୍ 4.47 ଲାଖ କ୍ୟୁସେକ୍ ପାଏନ୍ ଯାଉଛେ। ମୁଣ୍ଡୁଲିନ ଇହାଦେ ପାନିର ଧାରା ଥିର୍ ରହିଛେ। ହୀରାକୁଦ ଜଲଭଣ୍ଡାରନ ଚାରଟା ଗେଟ୍ ବନ୍ଦ କରାଯାଇଥିବାନୁ ଇଟା ଆହୁରି କମବା ବୋଲି ଆଶା କରାଯାଉଛେ। ସେନ୍ତା ସୁବର୍ଣ୍ଣରେଖାର ଜଲସ୍ତର ବିପଦ ସଂକେତ ଉପରେ ଥିଲେ ଭିଲ୍ ଆଗକେ ନାଇଁ ଟପେ। ସେଆଡ଼େ ବ୍ରାହ୍ମଣୀ ଆଉ ବୈତରଣୀ ନଦୀନ ଭିଲ୍ ବନ୍ୟା ସ୍ଥିତି ନିୟନ୍ତ୍ରଣ ଥି ରହିଛେ ବୋଲି ଶ୍ରୀ ପାଢ଼ୀ କହିଛନ୍। ଲଘୁଚାପ ବର୍ଷା ଲାଗି ବୌଦ୍ଧ ଜିଲ୍ଲାର ବଡ଼ଭାଗୀ ନାଲାମାନକେ ବଏଡ଼ ପାଏନ୍ ଭରିଛେ। ଜିଲ୍ଲାର ଉଦଣ୍ଡି ନାଲାନ ଛତ୍ରରଙ୍ଗ ଟିକରପଡ଼ା ରାସ୍ତା ଉପରେ 5 ଫୁଟ ପାଏନ୍ ଯାଉଛେ। ଏଥିର୍ ଲାଗି କୁସଙ୍ଗ ପଞ୍ଚାୟତର ମାରଡ଼ା ଗାଁକେ ଯା ଆସ୍ ବନ୍ଦ ହେଇଯାଇଛେ ଆଉ ଗାଁର ଲୁକେ ଜଲବନ୍ଦୀ ହେଇଯାଇଛନ୍। ଖବର ପାଇକରି ପ୍ରଶାସନିକ ଟିମ୍ ପହଞ୍ଚିକରି ରିଲିଫ ଆର୍ ଉଦ୍ଧାର କାମ ମୂଲ କରିଥିବାର ଜଣାପଡ଼ିଛେ। ହୀରାକୁଦ ଜଲଭଣ୍ଡାରନୁ ଆଏଜ୍ 16ଟା ଗେଟ୍ ଦେଇକରି ବଏଡ଼ ପାଏନ୍ ଛଡ଼ାଯାଉଛେ। ହୀରାକୁଦ ଡ୍ୟାମ୍ କର୍ତ୍ତୃପକ୍ଷଙ୍କର ସୂଚନା ଅନୁସାରେ ଆଏଜ୍ ସଞ୍ଜବେଲର 6 ବଜେ ତକ୍ ଜଲଭଣ୍ଡାରକେ ଫି ସେକେଣ୍ଡ ଥି 2,28,517 ଘନଫୁଟ ପାଏନ୍ ଆସୁଥିବାର ବେଲେ 2,69,346 ଘନଫୁଟ ପାଏନ୍ ଛଡ଼ାଯାଉଛେ। ଇ ସମୟ ଥି ଜଲଭଣ୍ଡାରର ଜଲସ୍ତର 605.73 ଫୁଟ ରହିଛେ। ଗାଙ୍ଗେୟ ପଶ୍ଚିମବଙ୍ଗ ଆଉ ତାର ପାଖର ଇଲାକା ଉପରେ ଘୂର୍ଣ୍ଣିବଳୟର ପ୍ରଭାବ ଥି ବଙ୍ଗୋପସାଗରନ ଗୁଟେ ଲଘୁଚାପ କ୍ଷେତ୍ର ସୃଷ୍ଟି ହେଇଛେ। ଇତାର ପ୍ରଭାବ ଥି ରାଇଜେ ବର୍ଷା ଲାଗି ରହିଛେ। ଆଏବା 24 ଘଣ୍ଟା ଭିତରେ ସମ୍ବଲପୁର, ବରଗଡ଼, ସୁନ୍ଦରଗଡ଼, ଝାରସୁଗୁଡ଼ା, ଦେବଗଡ଼ ସହିତ 20ଟା ଜିଲ୍ଲାନ ଘଡ଼ଘଡ଼ି ସହିତ ଜବର ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ପୂର୍ବାଞ୍ଚଲ ପରିଷଦ ବୈଠକ ଥି ଯୋଗ ଦେବାର୍କେ ଆଉ କିଛି ସମୟ ଉତରୁ ଝାରଖଣ୍ଡ ଯିବେ ମୁଖ୍ୟମନ୍ତ୍ରୀ। ରାଜ୍ୟ ମନ୍ତ୍ରିମଣ୍ଡଳ ସମ୍ପ୍ରସାରଣ ନେଇକରି ସୂଚନା ଦେଲେ ରାଜ୍ୟ ବିଜେପି ସଭାପତି। ରାଜ୍ୟ ସରକାର ଇ ଆର୍ଥିକ ବଛରେ 50 ମିଲିୟନ ଟନ୍ ଖଣି ଉତ୍ପାଦନ ଲାଗି ରଖିଛନ୍ ଲକ୍ଷ୍ୟ, କହେଲେ ମୁଖ୍ୟମନ୍ତ୍ରୀ। ଶିକ୍ଷା ବ୍ୟବସ୍ଥାକେ ଅଏତ୍କା ଗୁଣାତ୍ମକ କରବାର୍ ଲାଗି 5 ଆଉ 8 ଶ୍ରେଣୀ ଥି ଲାଗୁ ହେଲା ପାସ୍ ଫେଲ୍ ବ୍ୟବସ୍ଥା। ଆଉର୍ ଲଘୁଚାପ ପ୍ରଭାବ ଥି ଆଏବା 24 ଘଣ୍ଟା ଭିତରେ 20ଟା ଜିଲ୍ଲାକେ ଜବର ବର୍ଷା ନେଇକରି ସତର୍କ କଲା ପାଣିପାଗ କେନ୍ଦ୍ର। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।